ହାଏ ଫ୍ରେଣ୍ଡ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅନ୍ତଃଶିଖା ବ୍ଲଗ୍‌କେ। ତ ଆଜକା ଦେଖାମି ଆପଣମାନକେ ପଦମପୁର ଦଶହରା। ଦଶହରା ତ ଫେମସ୍ ହେ ପଦମପୁର, ଜାଣିଥିବେ, ଯେନ୍ଟା କି ବରଗଡ଼ର ଧନୁଯାତ୍ରା, ସମ୍ବଲପୁରର ଶୀତଳ ଷଷ୍ଠୀ, ପଦମପୁର ଦଶହରା ବୋଲି କହେସନ୍, ଯେନ୍ଟା କି ଇତିହାସରେ ଅଛେ, ଆପଣମାନେ ଦେଖିପାରବେ, ହିଷ୍ଟ୍ରିରେ ଅଛେ, +3 ବହିରେ ଅଛେ, ଯେନ୍ଟା କି ଆପଣମାନକେ ଇତିହାସ ଦରକାର ବୋଲେ ତ କମେଣ୍ଟ ମାଧ୍ୟମରେ କହେବେ, କେନ୍ ରାଜାଟା ଥିଲେ ଆର୍ କେନ୍ତା ଥିଲେ। ଆଉ ପଳାଶମୁଡ଼ା ରଜା ବୋଲି ନାଁ ଅଛେ, ତ ରଜା ଘରନ ଏଟା ପୂଜାଟା ହେସି, ଯେନ୍ଟା କି ପୂଜିତା ଦିନ ହେସି, 16 ଦିନ ତକ୍ ଧରି କରି ଯାତ୍ରାଟା ହେସି। ଆଉ ଆପଣମାନକେ ଦେଖାମି ଆମର ପଦମପୁରର ଦଶହରାର କିଛି ଡେକୋରେସନ୍ କେନ୍ତା ହେଇଛେ, କାଣା ସବୁ କିଛି ଦେଖାମି। ଆଉ ଭିଡ଼ିଓ ଭଲ ଲାଗଲେ ଲାଇକ୍, ସେୟାର ଆଉ କମେଣ୍ଟ କରବେ। ଆଉ ଚ୍ୟାନେଲ୍‌କେ ଯେନ୍‌ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ତ ମୁଇଁ ଭିଡ଼ିଓ ଆଗକେ ଆପଣମାନକେ ଦେଖଉଛେଁ, ଚାଲ କଣ୍ଟିନ୍ୟୁ ଦେଖୁନ୍ ଆଉ ମୁଇଁ ଦେଖାତେ ଯାଉଛେଁ। ତ ଆପଣମାନେ ଦେଖୁଥିବେ, ମୁଇଁ ଯାଉଛେଁ, ରୁକୁଣ ଯାଉଛେ, ଆଉ ଆମର ପାଖେ ଯେନ୍ଟା ବରିକେରର ଆକାଶ ଭାଇଟା ବାଇକ୍ ଚଲଉଛନ୍, ଦେଖୁନ୍, ଦେଖେଇ ଦଉଛେଁ, ଟିକେ ଦେଖିଦିଅ ତ କ୍ୟାମେରା ସାମ୍ନାକେ, ହାଏ ଟିକେ କରିଦିଅ। ତ ଦେଖୁନ୍, ଇଟା ହାଏ କଲେ, ତ ରୋଡ୍ ଏଇଟା ଯାଉଛୁଁ, ଆଉ ରୋଡ୍ ଗଲା ପରେ ଯେନ୍ଟା କି ଯିମୁ ସେ ଜାଗା କିଛି ଦେଖାମୁ ଆପଣମାନକେ। ତ ଭିଡ଼ିଓ କଣ୍ଟିନ୍ୟୁ ଦେଖୁନ୍ ଆଉ ମଜା ନଉନ୍। ତ ଦେଖିପାରୁଥିବେ, ଆମେ ଫାଇନାଲି ପଦମପୁରକେ ପହଞ୍ଚି ଯାଇଛୁଁ। ତ ଦେଖିପାରୁଥିବେ, ଏଇଟା ଅଛି ପଦମପୁରର ଗେଟ୍, ଯେନ୍ଟା କି ଆମର ଭେରିଆ ଛକ ନ ଅଛି। ଦେଖୁଛେଁ, ଭେରିଆ ଛକ ରାସ୍ତାଟା ଦେଖେଇ ଦଉଛେଁ, ଦେଖୁନ୍। ଏଇ ରାସ୍ତାଟା ଯାଇଛେ ବରଗଡ଼, ଗୋଟେ ଯାଇଛେ ନୂଆପଡ଼ା, ଆଉ ଏଇଟା ଯେନ୍ଟା ଯାଇଛେ ଆମର ବଲାଙ୍ଗୀର ରାସ୍ତାରେ ଯାଇଛେ, ଆଉ ଏଇଟା ରଜାଘର ସେନ ଅଛି ଆମର ଯେନ୍ଟା କି ଦୁର୍ଗା ମଣ୍ଡପଟା। ତ ଆପଣମାନଙ୍କୁ ଦେଖାମି, ଆଉ ଗେଟ୍‌ଟା କେନ୍ତା ଦିଶୁଛେ ଆପଣମାନେ ଦେଖୁଥିବେ। ତ ମଣ୍ଡପଟା ଦେଖାମି, ଆଜକେ କେତେଟା ଗେଟ୍ ଲାଗିଛେ, କାଣା ଗେଟ୍ ଲାଗିଛେ, ସବୁ କିଛି ଦେଖାମି। ବର୍ତ୍ତମାନ ଭେରିଆ ଛକର ଯେନ୍ଟା ମେନ୍ ଗେଟ୍ ଅଛେ। ତ ଆମର ଯେନ୍ଟା ଆମର ଦୁର୍ଗା ମହାପ୍ରଭୁଙ୍କର ମୂର୍ତ୍ତିଟା ଅଛି, ସେ ଜାଗାକେ ତ ଯିମା, କେନ୍ତା ଡେକୋରେସନ୍ ହେଇଛେ, କାଣା ସବୁ କିଛି ଦେଖଉଛେ। ତ ଆଜକେ ଦେଖୁନ୍। DJ Dinesh. ତ ଫ୍ରେଣ୍ଡ, ଆମେ ଫାଇନାଲି ପଲେଇ ଆସିଛୁ ଯେନ୍ଟାକି ଆମର୍ ରଜାଘର୍। ତ ରଜାଘର୍ନ ସେ ପୂଜାଟା ହେସି, ଯେନ୍ଟାକି ରଜାଘର୍ନ ଆମର୍ ଇନ ହେସି, ଦେଖେଇ ଦଉଛେଁ। ଦେଖୁନ୍, ସେଟା ରଜାଘର୍ଟା ସଜା ହେଇଛେ, କେନ୍ତା ସଜା ହେଇଛେ, ଲୁଚି ଲାଇଟ୍ରେ ଦେଖୁଥିବେ। ଗଲା ବର୍ଷ ନୁ ଇଥର ଟିକେ ଭଲ୍ କରି ସଜା ନି ହେଇ, ଆଗଲା ବର୍ଷ ବଢ଼ିଆ ସଜା ହେଇଥିଲା। ବାକି ଇଥର କାଣା ପ୍ରୋବ୍ଲେମ୍ ହେଇଛେ ତ ନି ଜାନିପାରି। ତ ଯେନ୍ତା ବି ହେଇଛେ, ଜାଣା ବି ହେଇଛେ, ଦେଖଉଛେଁ ମୁଇଁ, ଆଗକେ ଦେଖୁନ୍ ଆଉ ଭିଡ଼ିଓଟା ଆଗକେ ଦେଖୁନ୍। ଦେଖୁନ୍, ଯେନ୍ ଜାଗାରେ ଏଟା ଅଛେ, ସେ ଜାଗାନ ଦୁର୍ଗା ମହାପ୍ରଭୁ ଅଛନ୍। ତ ସେ ଜାଗାକେ ଯିବାର୍ ଲାଗି ମନା କରାହେଇଛେ, ଆଜକା କାଣା ଗୋଟେ ପ୍ରୋବ୍ଲେମ୍ ହେଇଛେ, ସେଟା ନାଇଁ ଜାନି। ତ ସେଟା କାଏଲକେ ଖୁଲବେ, ପୂଜା ପାଠ କରବେ, ଆଉ ଆଗକେ କେନ୍ତା କେନ୍ତା ହେବା ଯେ ଦେଖାମି, ନେକ୍ସଟ ଭିଡ଼ିଓ ଦେଖବେ।